ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଏବେ ବର୍ତ୍ତମାନ ଅଛେଁ ମୁଇଁ ଆମ ଗାଁ ବ୍ରିଜ୍ ନଦୀରେ ଅଛେଁ ମୁଇଁ। ଦେଖୁଛେଁ ଆପଣମାନେ କେତେ ପାଣି ଅଛି, କାଣା ଅଛି, ମୁଇଁ ଡିଟେଲ୍ ଦେଖୁଛେଁ। ଏଇଟା ହେଲା ନଦୀ। ନଦୀରେ ଦେଖ, ପାଣିଟା ଦେଖ, କେନି ପାସେ ଆସୁଛେ ଦେଖ। ଏଇଟା ହେଲା ପାଣି, କେନି ପାସେ ଆସୁଛେ ଦେଖ। ଏଇଟା ହେଲା ନଦୀରେ ଫୁଲ୍ ପାଣି ଆସୁଛେ, ବୋଲେ ଏ ଖଣି ସେ ଖଣି ଆସୁଛେ ପାଣି। ଦେଖ, ଏସର ସୂର୍ଯ୍ୟ କିରଣ ଟାଇମ୍ ହେଇଛେ 6। 6ରେ ଦେଖ କେତେ ସୂର୍ଯ୍ୟ କିରଣ କେନ୍ତା ଦିଶୁଛେ, ଆପଣ କେନ୍ତା ବି ଭିଉ ଦିଶୁଛେ ଦେଖ। ଦେଖ, ଏଇଟା ହେଲା ଆମ ଗାଁ ଜେସି ଇଆଡ଼କେ, ଆର୍ ଇଆଡ଼କେ ମୋର୍ ପଛ୍ ଆଡ଼କେ ଏନେ ହେଲା କେ ଗାଁ ଜେସି। ଇଆଡ଼କେ ମୁଇଁ ଦେଖେଇ ଦଉଛେଁ, ଏନ ହେଲା ଆମର୍ ଗାଁ ଯାଏସି। ମୁଇଁ ଆସିଛେଁ ସାଇକେଲରେ, ମୁଇଁ ଏନ କ୍ରିକେଟ ବି ଫୁଟବଲ ଦେଖୁନ୍। ଏଇଟା ହେଲା ମୋର୍ ସାଇକେଲ, ସାଇକେଲ ଏଇଟା ଆସିଛେଁ ବୋଲନ। ଏଇଟା ହେଲା ସାଇକେଲ ରଖିଦେଇଛେଁ ମୁଇଁ, ଜଣେ ଲୋକ୍ ଆସିଛେ। ତ ଆମ ଗାଁଟା ଫୁଟବଲ ଖେଲୁଛନ୍ ହେନ। ମୁଇଁ ଆପଣଙ୍କୁ ମୁଇଁ ଦେଖାମି କେନ୍ ଜାଗାରେ ଖେଲୁଛନ୍, କାଣା କରୁଛନ୍, ମୁଇଁ ଟିକେ ଦେଖାମି, କଣ୍ଟିନ୍ୟୁ ରହେବେ। ଦେଖ, ସୂର୍ଯ୍ୟ କିରଣ ହେଲା ଟାଇମ୍ 6:30 ହେଇଛେ ବି, ସୂର୍ଯ୍ୟ କିରଣ କେନ୍ତା ଢାକୁଛେ ଦେଖ। ଦେଖ, ନଦୀରେ ପୁରା ପାଣି, ଏଭେଲେବୁଲ୍ ପାଣି। ଦେଖ, ସେ ଜବରଦସ୍ତ ପାଏନ୍ ଆସିଛେ କେନ୍ତା ଦେଖବାର୍ ଲାଗି। ମୁଇଁ ବି ଅଛେ ଏ ଜାଗାରେ। ଦେଖ, ବର୍ତ୍ତମାନ ମୁଇଁ ଏବେ ସାଇକେଲରେ ଘରକେ ଯାଉଛେ। ଆର୍ କେନ୍ ନକେ ମୁଇଁ ଯିମି, କାଣା କର୍ମି, ମୁଇଁ ଡିଟେଲ୍ ଦେଖାବି। ଦେଖ, ପାଏନ୍ କେନ୍ତା ଦିଶୁଛେ ଦେଖ, ଦେଖି ପାରୁଥିବେ ଆଜିର ଯେନ୍ ଆଡ଼କେ ଦେଖ ପୁରା ଜଙ୍ଗଲ ଜଙ୍ଗଲ ପାଏନ୍ ମାଏନ୍ ବି ଦିଶୁଛେ। ଏଇଟା ହେଲା ବ୍ରିଜ୍। ଆଜିର ସୂର୍ଯ୍ୟ କିରଣକେ ଦେଖି ପାରୁଥିବେ କେନ୍ତା ଦିଶୁଛେ, ଖତରନାକ କଥା ନ ଭାଇ। ଦେଖ, ଜବରଦସ୍ତ ଦିଶୁଛେ ଆଜିକା ସୂର୍ଯ୍ୟ କିରଣ। ଭିଡ଼ିଓକେ ନୂଆ ଆସିଛନ୍ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ, ନାଇଁ ଭୁଲବ। ଆପଣମାନଙ୍କ ପାଖକେ ବି ନୂଆ ନୂଆ ଭିଡ଼ିଓ ମାନେ ବି ଆସ୍ବା, ଆପଣମାନେ ଦେଖବେ କଣ୍ଟିନ୍ୟୁ, ନାଇଁ ଭୁଲବେ। ନଦୀରୁ ଆସ୍ଲା ପରେ ଆମ ଗାଁର ପିଲାମାନେ ଏଇଟା ହେଲା ଫୁଟବଲ ଖେଲୁଛନ୍ ଯେ, ଯେନ୍ ପାସେ ଖେଲା ଖେଲସନ୍ ଯେ ନାଇଁ କହନା। ଏଇଟା ପ୍ରାକ୍ଟିସ୍ କରୁଛନ୍ ବୋଲନୁ ଆମ ଗାଁ ମେତଖଣିରେ କଚାର ଭଟାରେ, ଆପଣମାନେ ଦେଖି ପାରୁଥିବେ।